ଆପଣମାନେ ଜାନିଥିବେ, 1 ଏପ୍ରିଲ ନୁ ଏନ୍ତା ନମ୍ବର ମାନକୁ phone pay, Google pay, Paytm ଇ ସବୁ ବନ୍ଦ ହେଇଯିବା। ଏନ୍ତା ଖବର ମାନେ ଆପଣ ଦେଖୁଥିବେ, ଆଉ ଇଟା ସତ୍ ବି ଏ। ତ 1 ଏପ୍ରିଲ ନୁ Google pay, phone pay, Paytm ଇ ନମ୍ବର ମାନକୁ ବନ୍ଦ କରାଯିବା। କେନ୍ ନମ୍ବର ମାନକୁ ବନ୍ଦ କରାଯିବା, ଆଜି ଆପଣଙ୍କୁ ବିସ୍ତାର ରୂପରେ କହେମି। କେନ୍ କମ୍ପାନୀର ସିମ୍ ଥିନ୍ ବନ୍ଦ କରାଯିବା, କେନ୍ ନମ୍ବରରେ ବନ୍ଦ କରାଯିବା, କେଁ ହେଲା ଯେ ବନ୍ଦ କରାଯିବା, ଆଜି ଆପଣଙ୍କୁ ମୁଇଁ ବତାମି। ଭିଡିଓ ଦେଖବାର ଆଗନୁ ଯଦି ଆମ ଚ୍ୟାନେଲକେ ପହେଲା ଆସିଛନ୍ ବେଲେ ଚ୍ୟାନେଲକେ ସବସ୍କ୍ରାଇବ କରିଦଉନ୍, ତାକି ଏନ୍ତା ଇନଫରମେସନ ଆପଣ ଡେଲି ପାଇପାରବେ। ଦେଖୁନ୍, ଯଦି ଆପଣ phone pay, Google pay, Paytm, କେନ୍ସି ବି UPI app use କରୁଛନ୍ ଆପଣଙ୍କର ମୋବାଇଲରେ, ତ ଯଦି ଆପଣ ରେଗୁଲାର ୟୁଜ୍ କରୁଛନ୍ ତ ଆପଣଙ୍କୁ କେନ୍ସି ବି ଡରବାର ନାଇଁନ। ଯଦି ଆପଣ ରେଗୁଲାର ମୋବାଇଲ ରିଚାର୍ଜ କରୁଛନ୍ ତ ଆପଣଙ୍କୁ ଡରବାର ନାଇଁନ, ଆପଣଙ୍କରଟା ବନ୍ଦ ନି ହୁଏ। କେଁ ହେଲା ଯେ କି ବେଲେ ଦେଖୁନ୍, ଯଦି ଆପଣ କେନ୍ସି ବି ମୋବାଇଲ ନମ୍ବରରେ 3 ମାସ ତକ୍ ଯଦି ରିଚାର୍ଜ ନାଇଁ କରବେ ବେଲେ ସେ ନମ୍ବର ଆପଣଙ୍କୁ ଡିଆକ୍ଟିଭେଟ୍ କରି ଦିଆହେସି। ଆଉ 5 ନମ୍ବର ମାସରେ ସେ ନମ୍ବରକେ ଅଲଗା ଲୋକକୁ ଆଲଟ୍ କରି ଦିଆହେସି। ତ ଯଦି ସେ ନମ୍ବରରେ ଯଦି କେନ୍ସି ବି UPI app ଅଛେ, ଆକ୍ଟିଭେଟ୍ ଅଛେ, ତ ସେ UPI number ମାନକୁ ବନ୍ଦ କରି ଦିଆଯିବା। ତ NPCI କହିଛେ, ଯାହାର ଅଣ୍ଡରରେ Google pay, phone pay, Paytm ଚଲସନ୍, ଏନ୍ତା ନମ୍ବର ବହୁତଟେ ଅଛେ, ଯେନ୍ ମାନେ କି ଡିଆକ୍ଟିଭେଟ୍ ହେଇଗଲାନ ଆଉ UPI use କରୁଛନ୍। ସେ ନମ୍ବର ଯାହାଟା ଏ, ସେ ଜଣକ ସେ ନମ୍ବରରେ ରିଚାର୍ଜ ନାଇଁ କରବା, ତ ସେ ସିମ୍ ମାନେ ଡିଆକ୍ଟିଭେଟ୍ ହେଇଗଲାନ, ସେଥିନ୍ UPI use କରୁଛନ୍। ତ ସେ ନମ୍ବର ମାନେ 1 ଏପ୍ରିଲ ଠାନୁ ସବୁ UPI app ରୁ ବନ୍ଦ ହେଇଯିବା। ତ ସେ ନମ୍ବରରେ ଯେତ୍କି ବି UPI account ଅଛେ, 1 ଏପ୍ରିଲ ଠାନୁ ବନ୍ଦ ହେଇଯିବା। କେଁ ହେଲା ଯେ କି ଇଥିନ୍ ବହୁତଟେ ଫ୍ରଡ୍ ହଉଛେ। ଯଦି ଆପଣ ସେ ନମ୍ବର ନାଇଁ ଚଲାବାର ଆଉ ସେଥିନ୍ UPI ଚଲଉଛନ୍, ଆଉ ସେ ନମ୍ବର ଯଦି ଅଲଗା କାହାକେ ଆଲଟ୍ ହେଇଗଲା ବେଲେ ଏତକର ସବୁ ପଇସା ସେ ତାର୍ ନିକେ ପଲେଇଯିବା। ଆଉ ଏନ୍ତା ବହୁତଟେ ଫ୍ରଡ୍ ବି ହଉଛେ। ସେଥିର୍ ଲାଗି NPCI ନୂଆ ରୁଲ୍ ବାହାର କରିଛେ, ଯେନ୍ଥିନ୍ କି ଯେନ୍ ନମ୍ବର ମାନେ ଆକ୍ଟିଭେଟ୍ ନାଇଁନ, ଡିଆକ୍ଟିଭେଟ୍ ହେଇଗଲେନ ଆର୍ ରିଚାର୍ଜ ନାଇଁ କରବାର୍, ସେମାନେ UPI ଆଉ ଚଲେଇ ନାଇଁ ପାରନ୍। 1 ଏପ୍ରିଲ ନୁ ସବୁ କିଛି ବନ୍ଦ ହେଇଯିବା। ତ ଆପଣ ଯଦି ଏନ୍ତା ନମ୍ବର ରଖିଛନ୍ ଯେନ୍ଥିନ୍ UPI ଚଲଉଛନ୍ ହେଲେ ରିଚାର୍ଜ ନାଇଁ କରବାର୍, ତ ଜଲ୍ଦି କରେଇ ପକଉନ୍। ଆଉ ଯଦି 5 ମାସ ହେଲାନ ଯଦି ରିଚାର୍ଜ ନାଇଁ କରବାର୍ ବେଲେ ସେ ନମ୍ବର ମାନେ ଚେଞ୍ଜ କରି ପକଉନ୍, UPI ଆପଣଙ୍କର ଚେଞ୍ଜ କରି ପକଉନ୍। କେଁ ହେଲା ଯେ କି ସେ ନମ୍ବର ମାନେ ଅଲଗା ଲୋକକୁ ଆଲଟ୍ କରିଦେବା କମ୍ପାନୀ। ତ ଆପଣ ଯଦି 3 ମାସ ଭିତରେ ଯଦି ରିଚାର୍ଜ ନାଇଁ କରବାର୍ ତେଲେ ଆଉ ବେଲେ ସେ ନମ୍ବର ମାନକୁ ରିଚାର୍ଜ କରି ପକଉନ୍, ତାକି ସେ ନମ୍ବର ମାନେ ଫେର୍ ଆକ୍ଟିଭେସନ୍ ହେଇଯିବା। ଆଉ ଭିଡିଓ କେନ୍ତା ଲାଗଲା କମେଣ୍ଟ କରିକି ଜରୁର ବତାବେ। ଆଉ ଆମର ଚ୍ୟାନେଲକେ ଯଦି ପହେଲା ଆସିଛନ୍ ବେଲେ ଚ୍ୟାନେଲକେ ସବସ୍କ୍ରାଇବ କରିଦଉନ୍, ତାକି ଏନ୍ତା ଭିଡିଓ ଆପଣ ଡେଲି ପାଇପାରବେ।